ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ଆପଣମାନଙ୍କୁ ଆଜିର ଗୁଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେ କି ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଆପଣମାନେ କାଲି ଯେନ୍ ଭିଡିଓଟା ଦେଖିଥିଲେ, ଇ ସାଇଡ୍‌ରେ ଦେଖିଥିଲେ ନା, ଲଞ୍ଚ ଯାଏ ଆମର କାଲିର ଭିଡିଓ ଥିଲା, ଆପଣମାନେ ଦେଖିଥିବେ, ଯେନ୍‌ମାନେ ମୋର ଡେଲି ବ୍ଲଗ୍ ଦେଖସନ୍। ତ ତାରପରେ ଇଟା ହେଲା ଇଭିନିଂର ଟାଇମ୍, ମାନେ 4 ବାଜିଥିଲା। ତ ଏନେ ଟିକେ ଟିକେ ବର୍ଷା କଲା, ଫିର୍ ବର୍ଷାଟା ଛାଡ଼ିଗଲା। ତ ଆମେ ଏନେ ନେସେକେ, ଘାସ ସବୁ ଥିଲା, ସବୁ ସଫା କରିଥିଲୁ, ଆପଣମାନଙ୍କୁ ଦେଖେଇଥିଲି ମୁଇଁ ଭିଡିଓରେ। ତ ସେ ଜାଗାରେ ନା ଏବେ ତ ବର୍ଷା ଦିନ, ତ ଏବେ ତ ଘର ବନା ନାଇଁ ହେବାର୍। ବର୍ଷା ଦିନ, ମାନେ ଟିକେ ବର୍ଷା କମଲେ ହିଁ, ବର୍ଷା ଦିନ ଗଲେ ହିଁ ବନାଯିବା ବୋଲିକରି ପ୍ଲାନିଂ ହେଲା ପରା ଲାଗୁଛେ। ତ ସେଥିଲାଗି ମୁଇଁ କାଣା ଭାବଲି ନା, ଏଇ 2 ଦିନିଆ ଗଛ ଟିକେ ଲଗାମା, ଯେନ୍ତା କି ବାଇଗଣ ହଉ କି ଭେଣ୍ଡି ହଉ କି ଇଏ ଝୁନଗା ହଉ, ଏନ୍ତା ଛୋଟେ ଛୋଟେ କାକଡ଼ି ହଉ, ଏଇ ସବୁ ଜିନିଷ ଲଗାମା ବୋଲିକରି। ଏଟା ମୁଇଁ ଆକ୍ଚୁଆଲି ସାହୁ ବାବୁଙ୍କର ପ୍ଲାନିଂ ଥିଲା ଆଉ ମୋର୍ ବି। ତ ଇନେ ଟିକେ ଟିକେ ଲଗାମା, କାଁ ମାହଲିଆ ସୁଖେ ଅଛେ ଜାଗା, ଆଉ ହେନ୍ତା ବି ନିଜେ ଲଗେଇ କରି ଖାଇବାର ଯେନ୍ ମଜା, କିଣି କରି ଖାଇବାରେ ଥୋଡ଼ି ନା ସେ ମଜା ଅଛି, କହ କିନି? ନିଜେ ଲଗେଇଥିବ ଟମାଟୋ ଗୁଟେ ଆମର ଥି ଫଲେ ଯେ କେତେ ବଢ଼ିଆ ଲାଗେ ନା। କେଜି କେଜି ଟମାଟୋ ଫଲିଥିଲା, 4-5 କେଜି ଏନ୍ତା ଫଲିଥିବା ଜାନିଛ, କିଛି ଯତ୍ନ ନେଇ, ବିନା ଯତ୍ନରେ। ତ ସେନ୍ତା ବହୁତ ବହୁତ ଖୁସି ଲାଗେ ସେ ଟାଇମ୍‌ରେ, ଯେନ୍ଟା ନିଜର ପରିଶ୍ରମରେ ବିନା, ବୋଲେ ମାନେ ବିନା ପରିଶ୍ରମରେ ନିଜର ଘରେ ଫଲବା, ତ ସେଟା ବହୁତ ଖୁସି ଲାଗେ। ତ ଆମେ ଏଇଟା ଲାଇନ୍ ଲାଇନ୍ କରି କିଛି ଦେଇଦେଲୁ, ଆପଣଙ୍କୁ କହିବି ଆଗକେ ଆଗକେ। ତାପରେ ଏଇଟା ମୁଇଁ କହୁଛେ ସାହୁ ବାବୁଙ୍କୁ ଯେ ଲାଇନ୍ କରି ଆଗେ ଆଗେ କୁଡ଼ି ଦିଅ ଯେ ଗୁଟେ ସାଇଡ୍‌କେ ବାଇଗଣର ପଲା ପକେଇଦେମା, ବାଇଗଣ ମଞ୍ଜି ଆନିଛ, ଆଉ ଗୁଟେ ସାଇଡ୍‌ରେ ଧନିଆ କର୍ମା ବୋଲିକରି। ଆଉ ଏଇଟା ଦେଖ, ବାବୁ ପାଇଲେ ମକା ମଞ୍ଜି ଦୁଇଟା, ଯେନ୍ଟା କି ଇ ସାଇଡ୍‌ରେ କହେସନ୍ ଜନା ବୋଲିକରି, ବାକି ଆମେ ମକା ବୋଲସୁଁ ବୋଲେ। ତ ଏଇଟା ପାଇଲେ ବୋଲିକରି ଏଇଟା ମୁଇଁ ଦେଲି ଲଗେଇ, କେବେ ଗଛ ହେବା ଯେ ଆପଣଙ୍କୁ ନିଶ୍ଚୟ ଦେଖାବି। ଆଉ ଏଇଟା ହଉଛି ଭେଣ୍ଡି ମଞ୍ଜି, ଆଉ ସରି, ଏଇଟା ହଉଛି ବାଇଗଣ ମଞ୍ଜି, ଆଉ ଭେଣ୍ଡି ତ ଲଗା ହେଇ ସାରିଲା ନା। ଆଉ ଭିଡିଓ ଆମେ ଅଧାରୁ କଲୁ ବୋଲେ ତ ବାବୁ ଏକା କହିଲେ, "ଚାଚି, ତମେ ସବୁ ଭିଡିଓ କରସ, ଆଉ ଇ ଭିଡିଓ କାଁଜେ ନି କରବାର୍? ତମେ ତ ଘରର ସବୁ ଭିଡିଓ କରସ, ଇଟା କାଁ ନି କରବାର୍?" ବୋଲାକେ, କିଏ କରିଦେବା ବାବୁ କହ, ତମର ଚାଚା ଆଉ ମୁଇଁ କରିଦେ ଏଇଟା କରୁଛୁ ବୋଲାକେ, ଚାଲ ଆନ ମୁଇଁ କରିଦେସି ବୋଇଲେ, ଆଉ ଏଇଟା ଟିକେ ସେ ଭିଡିଓ କରିଦେଇଛନ୍। ଯେହେତୁ ସେ ଛୋଟ ଛୁଆ, ତ ସେ ଇଆଡ଼ୁ ସିଆଡ଼ୁ ଟିକେ ହଲବା ତ ନିହାତି, ସେ ଥୋଡ଼ି ନା ଜାନିଛନ୍ ଯେ କ୍ୟାମେରା ଏନ୍ତା କଲେ ସେନ୍ତା ହେବା। ଆଉ ଏଇଟା କ୍ୟାମେରାନେ ସାୟଦ ମଇଳା ବି ଲାଗିଥିଲା, ଦେଖିପାରୁଥିବେ ଭିଡିଓଟା କ୍ଲିୟର ନା ଦେଖାଯିବା। ଯଦି କ୍ୟାମେରାରେ କିଛି ବି ମଇଳା ଲାଗିଥିବା ନା, ତ ଭିଡିଓଟା ଦେଖାଯିସି ଏନ୍ତା ଧୂଆଁଳିଆ ଟାଇପ୍‌ର ଦେଖାଯିସି। ତ ଆପଣମାନେ ଯେତେବେଳେ ବି ଭିଡିଓ କରୁଛନ୍ ନା, ନୂଆ ୟୁଟ୍ୟୁବର କ୍ରିଏଟର ମାନଙ୍କୁ ବି କହୁଛେ, କିଛି ନାଇଁ କରବେ, ବିନା ଫିଲ୍ଟରରେ ଭିଡିଓ କରବେ। ହେଲେ ଫ୍ରଣ୍ଟ କ୍ୟାମେରା ଆଉ ବ୍ୟାକ୍ କ୍ୟାମେରାକେ ପହେଲା ପୋଛି ପୁଛା କିନା କ୍ଲିନ୍ କରିଦେବେ, ତାପରେ ଭିଡିଓ କରବେ, ବହୁତ ବଢ଼ିଆ ସେ ହେଇଯିବା। ତ ଏଇଟା ଦେଖ, ମତେ ବେଡ୍ ଧରଲା ଏନ୍ତା ଲାଗୁଛେ କହ। ମୁଇଁ ଗୁଟେ ଏନ୍ତା ମଣିଷ, ମୁଇଁ କେବେ କୁଦାଳି ନେ ମାଟି କୁଡ଼ଲା ବେଲେ ଦିଶୁଛେ କେଁ ତମକେ କହ? ତ ଏଇଟା ମୁଇଁ କୁଡ଼ୁଥିଲି ଟିକେ ଟିକେ କହ, ମାତ୍ର କୁଡ଼ିଛେଁ ବୋଲ ତ, ଇ ଟିକେ ଟିକେ କୁଡ଼ିଛେଁ, ବସ୍ ଧନିଆ ଦେବା ଜାଗା କୁଡ଼ିଛେଁ ବୋଲେ ସାହୁ ବାବୁ ପଲେଇ ଯାଇଥିଲେ ନା ଏଇ ଟାଇମ୍‌ରେ, ତ ସେ ଟାଇମ୍‌ରେ କୁଡ଼ଲି। ବାଇଗଣ। ବାଇଗଣ। ବାଇଗଣ ନି ବୋଲବ, ବାଇଗଣ ବୋଲବ। ବାଇଗଣ କି ବାଇଗଣ ଯେ? ବେଗନ ବୋଇଲେ ବେଗନ ବୁଝବା। ବ୍ରିଞ୍ଜାଲ। ଢେନ୍, ଢେନ୍। ବ୍ରିଞ୍ଜାଲ। ବ୍ରିଞ୍ଜାଲ। ଇଟା ଧନିଆ ମତି କରାଯିବା। ତ ସେଟା ବି ନିଶେ ମୁଇଁ କୁଡ଼ିଥିଲି ଯେ ସାହୁ ବାବୁ ଆସଲା, ଇଟା କୁଡ଼ିଛ କାଁ, ଏନ୍ତା କିନା ଗୁଟେ କରସନ୍ କେ କହିଲେ, ଆର୍ ଫିର୍ ସେ ବିଛି ବୁଝା କିନା ବଢ଼ିଆ ସେ କୁଡ଼ି ଦେଲେ। ଆଉ ଇଟା ସାହୁ ବାବୁ ଆଉ ମୁଇଁ କରି ଆଉ ବାବୁ କରି ସବୁ କାର୍ଯ୍ୟକଳାପ କରୁଥିଲୁ। ତ ଦେଖ, ଲେଫ୍ଟ ସାଇଡ୍‌କେ ବୁଣା ହେଇଛେ ଯେନ୍ଟା କାନ୍ଥି ଦ୍ୱାରାକେ, ସେଟା ହଉଛେ ଭେଣ୍ଡି ଦୁଇ ଲାଇନ୍ ଦିଆ ହେଇଛେ। ତାରପରେ ଫ୍ରଣ୍ଟରେ ଯେନ୍ଟା ଅଛି ନେ ସେଟା ବିନ୍ସ ଦିଆ ହେଇଛେ। ତାର ଫ୍ରଣ୍ଟରେ ବାଇଗଣ, ଧନିଆର ମଞ୍ଜି ବୁଣା ହେଇଛେ, ଆଉ ଇ ସାଇଡ୍‌ରେ କାକୁଡ଼ି ଆଉ ଝୁନଗା। ଆମେ ଏବେ ଆର୍ କିଛି ନାଇଁ ଯୋଗନା, ଧନିଆ ଯୋଗାମୁ କାଲକେ। ତମର ଜେଜେମା ତ ନି ବୋଲୁଛନ୍। The next day. Morning, morning, good morning, friends ମାନେ, ଆପଣଙ୍କୁ ସେକେଣ୍ଡ ଟାଇମ୍ ଗୁଡ୍ ମର୍ଣ୍ଣିଂ ୱିଶ୍। ସେଟା ଥିଲା ଇଭିନିଂ ଟାଇମ୍‌ରେ, ବାକି ପହଲା ଆପଣମାନେ ଶନିବାର ଦିନ ଭିଡିଓ ଦେଖିବେ ବୋଲିକରି ଆଗରୁ ଗୁଡ୍ ମର୍ଣ୍ଣିଂ କରିଦେଇଥିଲି। ତ ସେଟା ଥିଲା ଗୁରୁବାର ଦିନର ଇଭିନିଂର ଭିଡିଓ, ଏଇଟା ହେଲା ଶୁକ୍ରବାର ଦିନର ମର୍ଣ୍ଣିଂର ଭିଡିଓ। ଦୁଇଟା ଭିଡିଓକେ ଆଡ୍ କରି କରି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ତ ଏଇଟା ସକାଳୁ ସକାଳୁ ହେଇଥିଲା 7:30, ମୁଇଁ ରେଡି ଫେଡି ହେଇକରି ଫ୍ରେଶ୍ ହେଇକରି ପୂଜା ପାଠ ବି ସରି ସାରିଥିଲା। ଯେହେତୁ ଶୁକ୍ରବାରର ଭିଡିଓ ହେଲା ଏଇଟା, ତ ଆମର ଗାଁରେ ହେଲା ଶୁକ୍ରବାର ବଜାର ହେସି, ଆପଣମାନେ ଜାନିଛନ୍। ତ ସାହୁ ବାବୁ ଏଇ ଟାଇମ୍‌ରେ ବଜାର କରି କରି ପଲେଇ ଆସିଥିଲେ ନା, ତ ଏଇଟା ମୁଇଁ ଫ୍ରିଜ୍‌କେ କ୍ଲିନ୍ କରୁଥିଲି। କରୁଥିଲି, ତାପରେ ଭେଜିଟେବୁଲ ଭରବି ବୋଲିକରି ଭାବିଥିଲି। ତ ଖଡ଼ା ଯେନ୍ଟା ଥିଲା ନା, ଖଡ଼ାକେ ସେଟା ଫିଙ୍ଗିଦେଲି, ଗୁଟେ ବିଡ଼ା ରାନ୍ଧିଥିଲି, ତ ସେଟା ପୁରା ବେକାର ଲାଗଲା। ଆଉ ବଜାର ଗୁଟେ ଆସିଲେ ସାହୁ ବାବୁ, ଆଉ ତାର ଭିତରେ ଆମର କଥାବାର୍ତ୍ତା ଭିତରେ ଦେଖି ପାରୁଥିବେ ଟକ୍କର। ଏଇଟା ମୁଇଁ କାଣା ଗୁଟେ ସୁଝଉଛେ ସାହୁ ବାବୁକେ ବୋଇଲେ, ମୁଇଁ ଯାହା ବି କିଛି କରିଥିସି କେନ୍ତା, ସେ ଯଦି ମୋର୍ କଥା ନାଇଁ ମାନିଥିଅନ୍, ତାରପରେ ଯଦି ସେ ସେନେ ପସ୍ତାବେ ବୋଇଲେ ମୁଇଁ କେନ୍ତା ହେଲା, କେନ୍ତା ହେଲା ବୋଲି ଏଇଟା ସୁଝାସି। ଏଇଟା ମୋର୍ ପୁରା ସତରେ ମୋର୍ ଛୁଆମାନଙ୍କର ଏନ୍ତା ଆଟିଚ୍ୟୁଡ୍ ଆଜି ଯାଏଁ ବି ଅଛେ। ଆଉ ଦେଖ ପଛେ କାଣା ହେଲେ ମତେ ନାଇଁ କହେବ, ଏଇଟା ମୁଇଁ ଜାନିଛେଁ, ଏଇଟା ମୁଇଁ କହୁଛେଁ। ବୋଇଲେ ଏଇଟା ସମୋସା ଆନୁଥିଲେ, ସାହୁ ବାବୁ ସମୋସା ଆନୁଥିଲେ, କିନ୍ତୁ ସେଥିଲାଗି ଏଇଟା ଟିକେ ଥିଲା। ତାରପରେ ଆଉ ଗୋଟେ କଥା ଆପଣଙ୍କୁ, ମାନେ କିଛି ପର୍ସନାଲ କଥା ବି ବେଶୀ ମୁଇଁ ସୋସିଆଲ ମିଡ଼ିଆରେ ସେୟାର ନାଇଁ କରେ। ହେନ୍ତା ସାହୁ ବାବୁ ମୁଇଁ କେବେ ବି ଝଗଡ଼ା ନାଇଁ ଲାଗୁ, ଯେନ୍ଟା କି ପୁରା ସିରିୟସଲି ବାଲା ଝଗଡ଼ା ଥିସି ସେନ୍ତା ନାଇଁ। ଛୁଆମାନେ ଯେନ୍ତା ଝଗଡ଼ା ନାଇଁ ଲାଗସନ୍ କେ, ଦେଖିନେବି, ଦେଖିନେବି ବୋଲିକରି, ତ ସେନ୍ତା ଆମେ ଟିକେ ଟିକେ ଝଗଡ଼ା ଲାଗସୁଁ। ଆଉ ଏଇଟା ସବୁ ହଜବେଣ୍ଡ ୱାଇଫ ମାନଙ୍କର ଭିତରେ ଥିବାର କଥା। ଆଉ ମୁଇଁ ଏକୁରେଟ୍ ସତ୍ କଥା ଲାଗି ସବୁବେଲେ ଝଗଡ଼ା ଲାଗସି। ଆଉ ସାହୁ ବାବୁ ବାକି ମୋର୍ କଥା କେବେ ବି ନାଇଁ ମାନନ୍। ସେ ମୁଇଁ ଯଦି ଇ ପାର୍ ଥିଲେ ସେ ଆଉ ଗୁଟେ ପାର୍ ହେବେ, ମାନେ ଡିଫରେଣ୍ଟ ଡିଫରେଣ୍ଟ ୱେରେ ଆମର କଥା ଚାଲସି। ତ ସେଥିଲାଗି ଟିକେ ଟିକେ ଟକ୍କର ହେସି, ବାକି ସାଙ୍ଗେ ସାଙ୍ଗେ ଗୁଟେ ଆଡ଼େ ଜୁଡ଼େସି। କାଏଁ ନା ସତ୍ କଥା କହେବାକେ ଗଲେ ତାକର୍ ରାଶି ଆଉ ମୋର୍ ରାଶି ଗୁଟେ ରାଶି ହେ। ତ ଆମେ ହେଲୁ ଗୁଟେ ରାଶିର ଲୋକ୍, ତ ଟିକେ ଟିକେ ଟକ୍କର ତ ହେବା ହିଁ ହେବା। ତାରପରେ ବହୁତ ସାରା ସାଥ ଆଉ ପ୍ୟାର ବି ଥିସି, ଏଇଟା ତ ଆପଣମାନେ ଜାନିଛନ୍। ତ ସେ ମୋର୍ ସାଙ୍ଗେ କଥା ହେଲେ, ହଁ ଠିକ୍ କଥା, ଠିକ୍ କଥା କହେଲେ। ମୁଇଁ କହେଲି ପଛେ କାଣା ହେଲେ ମତେ ନାଇଁ କହେବ, ଏନ୍ତା ସେନ୍ତା କହେଲି। ଆପଣମାନେ ଯେନ୍ ହାତ ଲମ୍ବେଇକିନା କହେଲି ଯେ ଦେଖିଲେ ତ ନା, ତ ସେନ୍ତା। ଇ ଭିତରେ ଆପଣଙ୍କୁ ଗୋଟେ କଥା କହେସି ହେଲା, ସେଟା ସତ୍ କଥା କେନ୍ ଯେ ମତେ କମେଣ୍ଟ ବକ୍ସରେ ନିଶ୍ଚୟ କହେବେ। ଯଦି ଜଣେ ମତେ ସାହାଯ୍ୟ କରିଛେ, ତାକେ ନି ସେକେ, ତାକେ ମୁଇଁ ମୋର୍ ଜୀବନ ଦେଇକିନା ପୁରା ସାହାଯ୍ୟ କରବି। ଯଦି ଜଣେ ମୋର୍ ଅସୁବିଧା ବେଲେ ମତେ ସାହାଯ୍ୟ କରିଛେ, ମୁଇଁ ବି ତାର୍ ଅସୁବିଧା ବେଲେ ମୁଇଁ ସାହାଯ୍ୟ କରବି। ଯଦି ମୋର୍ ପାଖେ ଖାଇବାକେ ନାଇଁ ଥିଲା ବେଲେ, ଯଦି ଜଣେ ଖାଇବା ଲାଗି ଦେଇଛେ ବେଲେ, ନିଜେ ବି ନିଜର୍ ଖାଇବା ଥିଲା ବେଲକେ ତାକେ ଦେବାର କଥା। ସତ୍ କଥା କି ନି କହ? ନିଜକେ ଯଦି କିଏ ଯଦି ସାହାଯ୍ୟ କରିଛେ, ଜଷ୍ଟ ଟିକେ ବି, ସେ ସାହାଯ୍ୟକେ ଯଦି ଭୁଲି ଗଲ ବେଲେ ତାରନୁ ବଡ଼ ଆର୍ ପାପୀ କେହି ବି ନାଇଁ। ସେ ତ ସେନ୍ତା ମତେ ଯଦି କିଏ ସାହାଯ୍ୟ 1% କରିଛେ ବେଲେ ମୁଇଁ ତାକେ 5% ସାହାଯ୍ୟ କରସି, ଏଇଟା ତ ସତ୍ କଥା ଏ। ଆର୍ ଯିଏ ଯଦି ମତେ ସାହାଯ୍ୟ ନାଇଁ କରି, ତାକେ ମୁଇଁ ବିଲକୁଲ ସାହାଯ୍ୟ ନାଇଁ କରେ। ଯେନ୍ତା ପରିସ୍ଥିତିରେ ବି ସେ ଥାଉ, ମୁଇଁ ବିଲକୁଲ ସାହାଯ୍ୟ ନାଇଁ କରେ। ମୁଇଁ ସେ କଥା ଶୁଣୁଥିବା ନା ମତେ, ସେଟା ସତ୍ କଥା ଏକା। ସେଟା ମୋର୍ ଠିକ୍ କଥା କି ଭୁଲ କଥା ଯେ କମେଣ୍ଟ ବକ୍ସରେ ନିଶ୍ଚୟ କହେବେ। ଯଦି ମୋର୍ ଦୁର୍ବଳ ମୁହୂର୍ତ୍ତରେ କିଏ ଯଦି ଫାଇଦା ଉଠେଇ କରି ମତେ ଯଦି ଦୁଇ ପଦ ଶୁନେଇଥିବା ବେଲେ, ତାର୍ ଦୁର୍ବଳ ମୁହୂର୍ତ୍ତରେ ମୁଇଁ ବି ନିଶ୍ଚୟ ତାକେ ସେ ଦୁଇ ପଦ କଥା ଶୁନାବି। ସେ କଥା ମୋର୍ ଅଛେ, ମୋର୍ ମାଇଣ୍ଡରେ ସବୁବେଲେ ଥିସି, ଆଉ ମୁଇଁ ବିଲକୁଲ ଭୁଲି ନାଇଁ ପାରେ ସେ କଥାକେ, ହେଲା। ତ ସେନ୍ତା ମୁଇଁ ଶୁନାସି ହିଁ ଶୁନାସି। ଏଇଟା ମୋର୍ ଠିକ୍ କି ଭୁଲ ଯେ ମୁଇଁ କହି ନାଇଁ ପାରେ, ଆପଣମାନେ ନିଶ୍ଚୟ କମେଣ୍ଟ ବକ୍ସରେ କହେବେ, ମାନେ ମୁଇଁ ଠିକ୍ କରସି କି ଭୁଲ କରସି। ତ ମତେ ଯଦି କିଏ ପଦେ କଥା ଶୁନେଇଛେ ମୋର୍ ଦୁର୍ବଳ ଟାଇମ୍ରେ, ମୋର୍ କମଜୋରି ଟାଇମ୍ରେ, ବେଲେ ମୁଇଁ ତାକେ କାଁଜେ ନାଇଁ ଶୁନାବି? ସେ ଟାଇମ୍ ତାର୍ ବି ଆସ୍ସି, ଆଉ ଯିଏ ଆକ୍ଚୁଆଲି ମୋର୍ ସାଙ୍ଗେ ଶତ୍ରୁତା କରସି କି ନାଇଁ, ତାର୍ ସେ ଟାଇମ୍ ନିଶ୍ଚୟ ଜଲ୍ଦି ସେ ଜଲ୍ଦି ଆସ୍ସି। ଆଉ ମୁଇଁ କିଛି ବି ନାଇଁ କହେ, ସବୁ ବାବା ଦେଖୁଛନ୍, ମୋର୍ ସାଇ ବାବା ଦେଖୁଛନ୍ ବୋଲିକିନା କହେସି, ଆଉ ସେଥିରେ ଛାଡ଼ି ଦେସି କଥାକେ, ଜାନିଛନ୍। ତ ସେନ୍ତା ତାର୍ ସାଙ୍ଗେ ସେନ୍ତା ହିଁ ହେସି। ଯିଏ ଅଧିକା ଗର୍ବ କରସି, ତାର୍ ଗର୍ବ ତ ଖର୍ବ ହେସି, ଇଟା ଆପଣମାନେ ଜାନିଛନ୍। ତ ଇଟା ମୁଇଁ କାହାର କଥା ନାଇଁ କହେବାର୍, ଇଟା ଆକ୍ଚୁଆଲିରେ ଏକୁରେଟ୍ କଥା ଯେନ୍ଟା ଅଛେ କି ନି, ତ ସେ କଥା କହୁଛେଁ। ଆଉ କାହାର କଥା ନାଇଁ, ସେ କଥା ମୁଇଁ ନାଇଁ କହେବାର୍ ବୋଲେ ତ କିଏ ମୋର୍ ହେନ୍ତା ଦୁଶମନ୍ ନାଇଁ ନା କି ମୁଇଁ ବି କାହାର ଦୁଶମନ୍ ନାଇଁ ସେ। ଯେନ୍ତା ସମସ୍ତେ କହେସନ୍ ଆଉ ସମସ୍ତଙ୍କର ମାନେ ଗୁଟେ କଥା ମାନେ ଗୁଟେ ଅଛେ ନା ଭବିଷ୍ୟବାଣୀ ଟାଇପ୍ର, ସେନ୍ତା ଆପଣମାନଙ୍କୁ କହି ଦଉଛେଁ, ଆପଣମାନେ ସେନ୍ତା କରବେ ବୋଲିକରି। ବେଲେ ମୁଇଁ ଠିକ୍ କରସି କି ଭୁଲ କରସି ଯେ ଆପଣମାନେ ନିଶ୍ଚୟ କମେଣ୍ଟ ବକ୍ସରେ କହେବେ। ତ ଇଟା ଆନି ଦେଇଥିଲେ ସାହୁ ବାବୁ କୁଲେର୍ ଶାଗ୍। କଥା କଥା ଭିତରେ ଆପଣଙ୍କୁ ନାଇଁ କହେବାର୍, କୁଲେର୍ ଶାଗ୍ ବେଲେ ବହୁତ ଦିନୁ କହିଥିଲି କୁଲେର୍ ଶାଗ୍ ଆନବ, କୁଲେର୍ ଶାଗ୍ ଆନବ ବୋଲିକରି, ବାକି ସେ ନାଇଁ ଆନି ଦଉଥି। ଆଉ ଖରା ଦିନ ସାରା ନାଇଁ ଆନିଦେଲେ, ଆଉ ଇ ବର୍ଷା ଦିନ ହେଲା କାଁ ଆନିଛନ୍, ଯେନ୍ ଦିନ କି ମାନେ ଇ ଶାଗ୍ ମାନଙ୍କର ଥି ଅଣ୍ଡା ଦେସି ପୋକ ମାନେ। ବାକି କାଁ କରବ, ଆନିଛନ୍ ଯେହେତୁ ମୋର୍ ଫେଭରେଟ୍ ଶାଗ୍, ତାକେ ମୁଇଁ ଗୁଟେ ଗୁଟେ କିନା ବାଛି ବୁଛା କିନା ନିଶ୍ଚୟ ରାନ୍ଧବି ବୋଲି। ଆଉ ଇ ଟାଇମ୍ରେ ବାବୁ ଆସିଥିଲେ, ଦେଖିପାରୁଥିବ, ସେ ସ୍କୁଲ ଯିବା ଲାଗି ରେଡି ହଉଥିଲା। ଆଉ ଇ ଘଣ୍ଟା ପିନ୍ଧା ନା, ଇଟା ପୁରା ପିଓର ଆକ୍ଟିଂ ଏ। ସେ ଘଣ୍ଟା ପିନ୍ଧିକରି ଆକ୍ଚୁଆଲି ଆସି ସାରିଥିଲେ ନା। ଆଉ ଇଟା ଭିଡିଓରେ ଦେଖ, ଟିକେ ନଟଙ୍କି କରୁଛନ୍, ବେଗ୍ ଉଲଉଛନ୍, ଟାଏ ଲଗଉଛନ୍, ଘଣ୍ଟା ପିନ୍ଧୁଛନ୍। ଇଟା ମୁଇଁ ପାଣି ଭରି ଦଉଥିଲି ସେମନକେ ଆଉ ବାପାକେ ବୋଲିକରି, ବେଲେ ସେ ସେଥିରେ ଜଗିଥିଲେ ବୋଲେ ତ ବାପାକେ ବୋଲେ ମୋର୍ ଶ୍ୱଶୁରକେ। ତ ଦୁଇ ଲୋକେ ପାଣି ଭରି ଦଉଥିଲି। ସେ ସ୍କୁଲ ଯିବାର ଥିଲା ଆଉ ବାବୁ ବି ସ୍କୁଲ ଯିବାର ଥିଲା, ତ ସେଥିଲାଗି। ଆଉ ମା ଦେହ ତ ଭଲ୍ ନାଇଁ, ନାଇଁ ହେଲେ ସେ କାମ ମାନେ ସେ ସବୁ ନିଜେ କରସନ୍, ଆଉ ସେଥିଲାଗି ମୁଇଁ ସେ କାମ ମାନେ କରିଦଉଥିଲି। ତ ଜଲ୍ଦି ଦିଅ ଚାଚି, ଜଲ୍ଦି ଦିଅ ଚାଚି ବେଲେ ଦୁଇ ବୋଟଲ ପାଣି ଧରିକରି ପଲାଲେ। ତାରପରେ ମୁଇଁ ମୋର୍ କାମରେ ଫିର୍ ସେ ଲାଗି ପଡ଼ଲି ସେ କୁଲେର୍ ଶାଗ୍ ବଛାରେ। ମୋର୍ 1 ଘଣ୍ଟା ୟା 40 ମିନିଟ୍ ଏନ୍ତା ମୋର୍ ଟାଇମ୍ ପୁରା ୱେଷ୍ଟ ହେଇଗଲା। ମାନେ ଦେଖି ଦେଖି କରି, ଦେଖି ଦେଖି କରି ଗୁଟେ ଗୁଟେ ପତର୍ ମୁଇଁ ରାନ୍ଧିଛେ ଜାନିଛ, ଆଉ ଛୋଟ ଛୋଟ ପତର୍ ଅଧାକେ ଫିଙ୍ଗି ବି ଦେଲି। ଆଉ ସାହୁ ବାବୁ ତ ଇ ଶାଗ୍ ନାଇଁ ଖାନ୍, ବଚିଗଲୁ ମୁଇଁ, ଶାଶୁ ମା ଆରୁ ମୁଇଁ ଆଉ ବାପା କରି ଖାଇମୁ ବୋଲିଥିଲୁ। ବାକି ବାପା ତ ନାଇଁ ଖାଏ, ତାକର୍ ସ୍କୁଲରେ ସାୟଦ୍ ଭୋଜି ହେଲା କି କେନେ ଭୋଜି ହେଲା ମୁଇଁ ନାଇଁ ଜାନେ ବୋଲେ ତାକର୍ କଥା। ସେ ନାଇଁ ଖାଏନା, ମା ମୁଇଁ ପଲଉଛେଁ ବୋଇଲେ, ଆଉ ରେଡି ଫେଡି ହେଇକିନା ଫିର୍ ସେ 1 ବଜେ ଆସିକରି ଫିର୍ ପଲାଲେ। ଖାଲି ବଚିଗନୁ, ବାବୁ ଖାଇଲା ଇ ଶାଗ୍ କେ। ମୁଇଁ ଭାବୁଥିଲି ବାବୁ ନାଇଁ ଖାନ୍ ବୋଲିକରି, ବାବୁ ଖାଇଲା, ମୁଇଁ ଖାଇଲି, ଆଉ ମୋର୍ ଶାଶୁ ମା ତିନି ଜଣ ଖାଇଲୁ। ଶାଶୁ ମାକୁ ବହୁତ ବହୁତ ପସନ୍ଦ ଲାଗଲା, ବହୁତ ତାରିଫ ବି ମିଲଲା ଇ ଶାଗ୍ ଲାଗି। ଆଉ ସତରେ ବହୁତ ଟେଷ୍ଟି ବି ଲାଗୁଥିଲା। ଆଉ ମୋର୍ ପରିଶ୍ରମ ବି ତ ହେନ୍ତା ଥିଲା ନା ଭାଇ, କେତେ କଷ୍ଟରେ ମୁଇଁ ବାଛିଥିଲି। ଆଉ ଏଟା ଦେଖ, ମୁଇଁ ମୋର୍ ଟ୍ରାଇପଡ଼ରେ ଫୋନଟା ଲଗେଇଲି, ବାକି ଦେଖ ଅନ୍ ନି କରିଥି। କାଣା ମୋର୍ ବୁଦ୍ଧି ଦିମାଗ କାମ କରବ ତ ଏନ୍ତା ଟିକେ ଟିକେ ମିଷ୍ଟେକ୍ ହେଇସି। ତ ଚାଲ ରାନ୍ଧମା କୁଲେର ଶାଗ୍, କିଏ କିଏ ନାଇଁ ଜାନି ବେଲେ ଶିଖ। ତ ପହଲା ଦେଇଦେଲି କଢ଼େଇରେ ତେଲ, ତାପରେ ପିଆଜ ଦେଇ ଦେଇଥିଲି ବଡ଼ ବଡ଼ଟା ଦୁଇଟା, ତାପରେ କଞ୍ଚା ଲଙ୍କା ଦୁଇଟା ଏକା ସାଙ୍ଗେ ପକେଇ ଦେଇଥିଲି। ଆଉ ଜିରା ଫିରା କିଛି ଛୁଙ୍କ ନାଇଁ ଦେଇଥିଲି। ତାପରେ ଏଟା ଗୋଲ୍ଡେନ କଲର ଟିକେ ପିଆଜ ହେଇଗଲା, ବେଶୀ ବି ଗୋଲ୍ଡେନ କରବାର ଦରକାର ନାଇଁ ସେ। ତାପରେ ମୁଇଁ କୁଲେର ଶାଗକେ ବଢ଼ିଆ ସେ ଚିପୁଡ଼ି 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 ଧୋଇଦେଲି, ତାକି ଟିକେ ବି ଯଦି ଜୀବାଣୁ କୀଟାଣୁ ଥିବା ବେଲେ ପାଣିରେ ପଲାବା ବୋଲିକରି। ତାପରେ ବାକି କିଛି ବି ନାଇଁ ଥିଲେ, ବହୁତ ପୋକ ନାଇଁ ଥି, ମାନେ ପୋକ ଆକ୍ଚୁଆଲିରେ ଟିକେ ବି ନାଇଁ ଥି। ବାକି ମୁଇଁ କାଲେ ଥିବା କେଁ ବୋଲିକରି ଚେକ୍ କଲି ଯେ ଗୁଟେ ପତ୍ରରେ ଗୁଟେ ଥିଲା, ବାକି ମୁଇଁ ଆଉ କେନ୍ ପତ୍ରରେ ବି ନାଇଁ ଦେଖି, ବୋଇଲେ ନାଇଁ ଦେଖି ବୋଲେ ତ ପୁରା ସଫା ନିଟ୍ ଆଣ୍ଡ କ୍ଲିନ୍ ଥିଲା। ବୋଇଲେ ଏଇଟା ପୁରା କଅଁଳି କଅଁଳି ଶାଗ୍ ଥିଲା କିନି, ବୋଇଲେ ବଡ଼ ପତର ବିଲକୁଲ ନାଇଁ ଥି। ଯଦି ବଡ଼ ପତର ମାନେ ଥିତା କୁଲେର ଶାଗରେ ବୋଇଲେ ସେନେ ଅଣ୍ଡା ନିଶ୍ଚୟ ଥିତା, ବୋଇଲେ ପୋକ ମାନେ ଅଣ୍ଡା ଦେଇଥିତେ ଆଉ ପୋକ ମାନେ ବି ଥିତେ। ବାକି ଏଇଟା ଛୋଟ ପତର ଯେହେତୁ ସେଥିଲାଗି ବହୁତ ବଢ଼ିଆ ଥିଲା, ବହୁତ ଟେଷ୍ଟି ଲାଗୁଥିଲା। ବାକି ସାହୁ ବାବୁକୁ କହିଲି ଏତ୍କି ଦିନ ନାଇଁ ଆନିଦେଲ, ଖରା ଦିନ, ବର୍ଷା ଦିନେ ଆନିଦେଇଛ, ଆଉ ବିଲକୁଲ କେତେବେଲେ ବି ଦେଖିଲେ ନାଇଁ ଆନିଦେବ, ତମର ଫେଭରେଟ୍ ଶାଗ୍ ବୋଲିକରି ମୁଇଁ ନାଇଁ ବାଛି ପାରେ ବୁଆ, ଏନ୍ତା କଷ୍ଟ କରି କରି ବୋଇଲେ। ଆଉ ଭାଜି ଶାଗ୍ ଆନବା କାଜେ ବି ମନା କରିଥିଲି। ଏନ୍ତା ଦିନ ତ ଜାନିଛ କେଚୁଆ ଫେଚୁଆ କେତେ କାଣା ପୋକ ଜୋକ, ଏଇ ଶାଗ୍ ମାନେ ମାଟି ତଳଟା ମାନେ ବିଲକୁଲ ନାଇଁ ଖାଇବାର କଥା ବର୍ଷା ଦିନ। ଆଉ ଏଇଟା ଦେଖ, ଏଇଟା ହେଇଗଲା ପରେ ଶାଗ୍ ପକେଇଦେଲି, ଟିକେ ଲୁଣ ପକେଇ ଦେଇଛେଁ, ଜଷ୍ଟ ଟିକେ ପକେଇଛେଁ। ଆଉ ତାପରେ କ୍ଷୀର ଟିକେ ନିହାତି ଦେବେ, କ୍ଷୀର ବିନା କୁଲେର ଶାଗ୍ ପୁରାପୁରି ଅଧୁରା। କ୍ଷୀର ଯଦି ନାଇଁ ପକାଲ, ଇ ଶାଗ୍ ବିଲକୁଲ ଭଲ୍ ନାଇଁ ଲାଗେ। ଯେନ୍ ମାନେ କ୍ଷୀର ନାଇଁ ଖାନ୍, ସେମାନେ ଚଲେଇ ନେବେ ପାଣି ଟିକେ ପକେଇ କରି ବୋଲ ତ, ବାକି ଆମେ ତ କ୍ଷୀର ଖାଉ ଲୋକ୍। ଆରେ ବାବା, ଆମେ କ୍ଷୀର ଖାଇସୁଁ, ଆମକୁ କ୍ଷୀର ବହୁତ ଭଲ୍ ଲାଗ୍ସି। ଆମର୍ ପତିଦେବ ନାଇଁ ଖାଉନ୍ କ୍ଷୀର ଜିନିଷ, ବାକି ଶାଗ୍ ସେମାନେ ଖାଇବାର ଯେହେତୁ ନାଇଁ ଥି, ତ ଆମେ ବିନ୍ଦାସରେ କ୍ଷୀର ପକାନୁ। ତାପରେ କ୍ଷୀର ବେଲେ ଶାଗ୍ କମ୍ ଥିଲା, ତ କ୍ଷୀରଟା ବି ଟିକେ ପକାଲି। ତାପରେ ଜଷ୍ଟ ଟିକେ ଗିନାଥି କରି କ୍ଷୀର ପାଣି ପକେଇଦେଲି, ତାପରେ ଢାଙ୍କିଦେଲି, ଇ ଶାଗ୍ ହେଇଗଲା। ମୁଇଁ ମାନେ ଏକାଥରକେ ପରସିଦେଲା। ଏଟା ଦେଖ, କେଲା ଗୋଟେ ଖାଇସି ବୋଇଲି ଯେ ସେ କେଲା ବି ମତେ ଧୋକା ଦେଇ ଦଉଥିଲା, ଭଟକିନା ପଡ଼ିଗଲା। ଆଉ ଦୁର୍ଭାଗ୍ୟବଶତଃ କି ସୌଭାଗ୍ୟବଶତଃ ନାଇଁ କହିପାରେ, ତଲେ ଗୋଟେ ମୋର କଟୋରୀ ସଫାଟା ଥିଲା, ତ ସେନେ ଭଟକିନା ପଡ଼ଲା, ମୁଇଁ ଆନି ଗୋଟେ ଖାଇଦେଲି ଆରାମସେ। ତ ସେଦିନ ଆନିଥିଲି ଅଧା ଡର୍ଜନ, ଚୁଡ଼ା କଦଲୀ ଖାଇମା ବୋଲିକରି, ଫିର୍ ପୂଜା ବି କରା ହଉଛେ ବୋଲ ତ। ଆଉ ପୂଜା ଖର୍ଚ୍ଚ ଟିକେ ବାକିରେ ମୁଇଁ ଖାଇ ଦଉଛେ, ଆଉ କାଣା କହବ, ସତ୍ କଥା ତ କହିସି ଯେତେବେଲେ କହୁଛେ। ଆଉ ସେ ସାଇଡ଼ରେ ଦେଖ, କୁନ୍ଦ୍ରୁ ଭଜା ବି ବସେଇଛେ, ଆଉ କୁନ୍ଦ୍ରୁ ଆଲୁ ବୋଲ ତ। ଆଉ ଇନା ଚା ଦେଖ ଗୁଟେ କଟୋରୀ ପିଇ ଦଉଛେ। ମୋର୍ ମା ଘରକେ ଗଲି, ଇନା ଦେଖ ଚା ଛାଡ଼ି ଦେଇଥିଲି ନା ହେ, ତାପରେ ମୋର୍ ମା ଘରକେ ଗଲି ଯେ ଫିର୍ ସେ ଚା କେ ଅଭ୍ୟାସ ଗଲି। ଆଉ ଏବେ ତ ଥଣ୍ଡା ଥଣ୍ଡା ପାଗ, ବର୍ଷା ଦିନ ଚାଲିଛେ, ତ ଚା ପିଇବାକେ ସତରେ ବହୁତ ମନ ଲାଗୁଛେ। ତ ଏଟା ଚୁଡ଼ା ଦେଖ, ଚୁଡ଼ା ଟିକେ ଖାଇସିଗା ବେଲି ତ ଚୁଡ଼ା କାଢ଼ିକିନା ଖାଇ ଦଉଛେ। ଆଉ ଚୁଡ଼ା ଏଇ ଡବାଟା ଆକ୍ଚୁଆଲି ସରଲା, ଆଉ ଗୋଟେ ଡବାରେ ଅଛେ, ତ ସେଟା ବହରାମା। ଆଉ ସାହୁ ବାବୁ ତ ଚୁଡ଼ା ନାଇଁ ଖାନ୍, ବାକି ମୁଇଁ ଖାଉଛେ। ଆଉ ଇଟା ଗୋଟେ ଦେଖ ଟେକ୍ନିକ୍ କାଣା କି, ଚୁଡ଼ା ହଉ କି ମୁଢ଼ି ଲିଆ ହଉ, ଏନ୍ତା ଖାଲିଟା ଖାଇ ଦେଇକରି ଚା ଗୋଟେ ଢୋକା ଯେନ୍ ଗରମଟା ପିଇ ଦେବାଟା ତାର ମଜା ଗୋଟେ ନିଆରା। ଆଉ ଇଟା ମୁଇଁ ଜଣଙ୍କ ଠାରୁ ଶିଖିଛେଁ, ଆକ୍ଚୁଆଲି ମୁଇଁ ନିଜେ ନାଇଁ ଶିଖି, ଇଟା ମୋର୍ ମାମୁଁ ଗୋଟେ, ତାକର୍ ନାଁ ଆକ୍ଚୁଆଲି କହି ନି ପାରେ, ତାକର୍ ନାଁ ହଉଛେ ମୋର୍ ଦାଦାଙ୍କର ନାଁ ବୋଲେ ତ, ମୋର୍ ଜେଲର ମାମୁଁ। ତ ସେ ଦେଖୁଥିବେ ବେଲେ ଭିଡ଼ିଓ ନିଶ୍ଚୟ ଜାନବେ। ସେ ଆଗ କାଣା କରେନ୍ ନା, ଚା ଗୋଟେ ଢୋକା ପିଅନ୍, ଆଉ ମାନେ ଆଗ ମୁଢ଼ି ଗୋଟେ ମାନେ ନିଅନ୍ ପାଟିକେ, ଆଉ ଗୋଟେ ମୁଠା ବୋଲେ ତ, ତାପରେ ଚା ଗୋଟେ ଢୋକା ପିଅନ୍, ମୁଢ଼ି ଗୋଟେ ମୁଠା ନିଅନ୍, ଚା ଗୋଟେ ଢୋକା ପିଅନ୍। ତାକର୍ନୁ ଆକ୍ଚୁଆଲି ମୁଇଁ ଏନ୍ତା କରି ଖାଇବାଟା ଶିଖିଛେଁ, ଆଉ ମତେ ସତରେ ବହୁତ ଭଲ୍ ଲାଗ୍ସି ଏନ୍ତା କରି ଖାଇଲେ। ଆଉ ଏଇ ମୁଢ଼ି ଲିଆ ମାନେ ସେକେ ଚାରେ ପକେଇଦେବ ବୋଲେ ବିଲକୁଲ ଭଲ୍ ନାଇଁ ଲାଗେ। ଏନ୍ତା ସେ ଥରେ ଖାଇ ଦେଖବ ତ କେନ୍ତା ମଜା ଲାଗ୍ବା। ତ ଆଜି ଶୁକ୍ରବାର ଜାନିଛ, ଆଇଁଷ ବାର, ବାକି କାଁ କରବ, ଆଇଁଷ ଖାଇବା ଲାଗି ମନ ନାଇଁ ଲାଗ୍ବା ନା, ଯେହେତୁ ନିଜର ହଜବେଣ୍ଡ ନାଇଁ ଖାଉଥିବା ଆର୍ କେତେ ଖାଇବ କହ କି ନାଇଁ? ତ ସେଥିଲାଗି ଆଉ ଏବେ ମୁଇଁ ରାନ୍ଧି ଦେଲି ନା ଭାତ ଡାଲି। ଆଉ ଆଜି ଶାଶୁ ମାଙ୍କର ଦେହ ବି ବହୁତ ଖରାପ ଅଛେ। ତ ସେଥିଲାଗି ସାହୁ ବାବୁ ଆଜି ଫିର୍ ସେ ନେଇଛନ୍ କେସିଙ୍ଗା। ଆପଣଙ୍କୁ କହୁଛେ କି ନି, ଏବେ କେତେ ଦିନ ହେଲା ଆମକୁ କେସିଙ୍ଗା ଖାଲି ଯିବାକେ ପଡୁଛେ, ଯିବାକେ ପଡୁଛେ ବୋଲିକରି। ପହଲା ସେ ଯାଇଥିଲେ ସାହୁ ବାବୁ ଆଉ କିଏ ଜଣେ କରି ମିଶିକରି କେସିଙ୍ଗା ଫାର୍ଷ୍ଟ ଦିନ, ହଁ। ତାପରେ ସାହୁ ବାବୁ ମୁଇଁ ଗଲୁ, ତାପରେ ଫିର୍ ସାହୁ ବାବୁ ଆଉ ମାଉସୀ ପୁଅ ଗଲେ, ଯେନ୍ ପ୍ରିଣ୍ଟର ଖରାପ ହେଇଥିଲା ନେଇଥିଲେ, ଫିର୍ ଆନି ଗଲେ ତାକେ 4 ଦିନ ହେଲା। ଆଜି ସାଙ୍ଗେ 5 ଦିନ ହେଲା ଆମେ ଲଗାତାର କେସିଙ୍ଗା ଆମର ଯା ପଡୁଛେ। ଆଉ ଆଜି ଆମର ଶାଶୁ ମାଙ୍କର ଦେହ ଭଲ୍ ନାଇଁ ନା ବୋଲିକରି ସାହୁ ବାବୁ ନେଇଛନ୍ ହସ୍ପିଟାଲ, ଆଉ ଡକ୍ଟର ପାଖେ ବୋଲ ତ। ଏବେ ତାହାକୁ ମାନେ କୋଲେଷ୍ଟ୍ରଲ୍ ବଢ଼ିଥିଲା, ବିପି ବଢ଼ିସି, ତାକର୍ଟା ବଢ଼ିଛେ, ତ ସେଥିଲାଗି ତାକର୍ ମୁଡ୍ ବୁଲଉଛେ ଆଉ ଭଲ୍ ନାଇଁ ଲାଗ୍ବାର ବୋଲିକରି। ମାନେ ରନ୍ଧା ରନ୍ଧି ଇଟା ମୋର୍ ସରଲା ନା, ସବୁ ରନ୍ଧା ରନ୍ଧି ମୁଇଁ କରିଦେଇଛେ ନା ବୋଲ ତ, ଆସିଲେ ସମସ୍ତେ ଖାଇବେ। ଆଉ ତାକର୍ ବାପା ତ ଯାଇଛନ୍ ସ୍କୁଲକେ, ଆଉ ତାପରେ ଆସିଲେ ଖାଇବେ ମା, ସାହୁ ବାବୁ ଆଉ ବାପା ଆରୁ ମୁଇଁ। ଏବେ ମୁଇଁ ଖାଇଦେଉଛି ଚୁଡ଼ା ଟିକେ। ଆଜି ମତେ ଟିଫିନ୍ ବନାଇବାରେ ବହୁତ ସକାଳୁ ଗାଧଲି, ବହୁତ। ଆଉ ସବୁ ଟିଫିନ୍ କିଣି ଆନଲେ, ତ ମତେ ସେଟା ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ, ବଟ୍ ସମୋସା ଗୁଟେ ଖାଇ ଦେଇଥିଲି ମୁଇଁ ପୂଜା କରି ସାରିଲା ପରେ। ତାପରେ ତ ଦେଖିଲେ ଆପଣମାନେ, ବାନାନା ଗୁଟେ ଖାଇଲି, କେନ୍ତା ଧୋକା ଦେଇ ଦଉଥିଲେ ନା ମତେ। ତାପରେ ଚୁଡ଼ା ଟିକେ ଖାଇଦେସି ମୁଇଲି। ଆରେ ମୋର୍ ରନ୍ଧା ରନ୍ଧି ଅଧା ହେଇଛେ, ଭାତ ଡାଲି କରିଛେଁ, ଶାଗ୍ କରିଛେଁ, ଆଉ ଇଟା ରାନ୍ଧମି ଆଲୁ ବାଇଗଣ ଆଉ କୋବିର ଗୋଟେ ତରକାରୀ, ଆଉ କହିଛନ୍ ସେମାନକେ ଭଲ୍ ଲାଗ୍ସି ନି ହେନ୍ତାଟା, ତ ସେଥିଲାଗି ବସ୍ ତରକାରୀ ଗୋଟେ ରାନ୍ଧମି, ତାପରେ ମୋର୍ ରୋଷେଇ ସରଲା। ଆଉ ଆମର ଇନେ ଆଜି ଲାଇନ୍ ନାଇଁ ନା, ଆମର ଗାଁ ପାଖେ କେନେ ଗୋଟେ ଆସିଛେ ପୁରା ହାତୀ, ତ ସେଥିଲାଗି ଲାଇନ୍ କଟିଛେ। ପାଖେ ବି ହାତୀ ଅଛେ ଦେଖ। ସତେ ଯେନ୍ତା ଗହଲି ହେନ୍ତା କହ କିନି, ତ କେନ୍ ପାଖେ ହାତୀ ହେଇଛେ ଯେ ପୁରା ଲାଇନ୍ କାଟିଛନ୍। ତ ହେନ୍ତା ଜଲ୍ଦି ଜଲ୍ଦି ରାନ୍ଧି ଦେସି, ତାରପରେ ମୁଇଁ ମୋର୍ ଭିଡ଼ିଓ ଟିକେ ଏଡିଟିଂ କରି କରି ପୋଷ୍ଟ କରବାର ଅଛେ। ଯେଦିନ ଜଲ୍ଦି ଗାଧବ କିନି, ଜଲ୍ଦି ରାନ୍ଧମି ବଲବ ବୋଲେ ସେଦିନ ଡବଲ କାମ ହେବା, ଡବଲ ଧନ୍ଦା ହେବା, କାଣା ଆଉ କହବ। ତ ରହେସି, ଝଟପଟ ଖାଇଦେସି ଆଉ ରାନ୍ଧି ଦେସି। ତ ବେଶୀ କଥା ନାଇଁ କହେନା, ଏବେ ଆସିଗଲି ରାନ୍ଧବା ଲାଗି। କଡ଼େଇରେ ପକେଇ ଦେଇଛେଁ ରିଫାଇନ ତେଲ। ଚାଲ ରାନ୍ଧମା ମିକ୍ସ ତରକାରୀ। ତ ସେଥିଲାଗି ଦେଇଦେଲି ସୋରିଷର ଛୁଙ୍କ, ବୋଲେ ସୋରିଷ ଫୁଟନା। ତାରପରେ ଯେନ୍ ଭେଜିଟେବଲ ସବୁ ମୁଇଁ କାଟି କରି ରଖିଛେ, ଯେନ୍ତା କି ଆଲୁ ଆଉ ଫୁଲକୋବି, ତାର ସଙ୍ଗେ ବାଇଗଣ, ଏଇ ତିନିଟା ମିକ୍ସ ତରକାରୀ ମୁଇଁ କରବି, ମିକ୍ସ କରି କରି ବୋଲେ ତ। ଆଉ ସେନେ ଟମାଟୋ ପକେଇ କରି କରମି, ବହୁତ ଟେଷ୍ଟି ଲାଗ୍ସି ସାହୁ ବାବୁଙ୍କୁ, ବୋଲେ ମୋର୍ ପତି ଦେବଙ୍କୁ। ଆଉ ଶାଶୁ ମା ବି ଏନ୍ତା ସବୁ ଖାଏସନ୍, ବାକି ମତେ ଟିକେ ଭଜା ଟାଇପର, ସନ୍ତୁଳା ଟାଇପର ଜିନିଷ ଭଲ୍ ଲାଗ୍ସି। ଏଇଟା ଆପଣଙ୍କୁ ସବୁବେଳେ କହିଛେ, ଆଉ କାଣା କହବ। ତ ସେନ୍ତା ମୁଇଁ ସବୁ ରାନ୍ଧି ସାରିଲା ପରେ ଲାଷ୍ଟରେ ଏଇଟା ରାନ୍ଧଲି ବୋଲେ ତ। ଆଉ ଏଇଟା କିଛି ନୂଆ ରେସିପି ନାଇଁ ସେ ଯେ ମୁଇଁ ଆପଣଙ୍କୁ ଏଇଟା ଶିଖଉଛେ, ବାସ୍ ଏଇଟା ଭିଡ଼ିଓରେ ଆସିଛେ ବୋଲିକରି ମୁଇଁ ଆପଣଙ୍କୁ ଦେଖଉଛେ। ତ ଏଇଟା ଦେଖ, ଲୁଣ ପକେଇଦେଲି, ତାପରେ ଲୁଣକେ ଟିକେ କାଢ଼ିଦେଲି, କାଏଁ ନା ମୋର୍ ହାତକେ 2-3 ଦିନ ହେଲା ନା ମୋର୍ ହାତଟା କାମ ନାଇଁ ଦେବାର ବୋଲେ କାଣା କହେବି, ସବୁ ତରକାରୀ ପତର ଟିକେ ଲୁଣ ଟିକେ ଅଧିକା ମୋର୍ ହେଇଯାଉଛେ, ତ ସେଥିଲାଗି ସାହୁ ବାବୁ କେଚେର କେଚେର ହେବେ ବୋଲେ ଫିର୍ ସେ ଲୁଣ ଟିକେ କାଢ଼ିଦେଲି। ତାପରେ ଏଇନା ଦେଖ, ହଳଦୀ ପାଉଡର, ଲଙ୍କା ପାଉଡର ପକେଇଦେଲି। ବାକି ତରକାରୀ ନା ବହୁତ ବହୁତ ଟେଷ୍ଟି ଲାଗୁଥିଲା, ସତ୍ କଥା କହେବାକେ ଗଲେ। ବୋଲେ ମତେ ନାଇଁ ଲାଗୁଥି ବୋଲେ ତ, ମତେ ହେନ୍ତା ତରକାରୀ ମାନେ ଭଲ୍ ନାଇଁ ଲାଗେ, ଅଲଗା ମାନକୁ, ଯେନ୍ତା କି ମୋର୍ ସାହୁ ବାବୁ ବହୁତ ସାରା ଖାଇଲେ, ତାପରେ ବାବୁ ବି ଖାଇଲେ, ତାପରେ ମୋର୍ ଶାଶୁ ମା ତ ତାରିଫର ପୁଲ୍ ବାନ୍ଧିଦେଲେ, ବହୁତ ଟେଷ୍ଟି ଲାଗୁଥିଲା ଗୋ, ବହୁତ ଭଲ୍ ଲାଗୁଥିଲା ତୋର୍ ତୁନ୍ ବୋଲିକରି। ବୋଲେ ଆମର ଆଡ଼େ ତୁନ୍ ବଲସନ୍ କିନି ତରକାରୀକେ, ତ ଖୁବ୍ ଭଲ୍ ଲାଗୁଥିଲା ଗୋ ତୋର୍ ତୁନ୍, ତୋର୍ ତୁନ୍ ମାନେ ସତରେ ବହୁତ ବଢ଼ିଆ ଲାଗ୍ସି, କେନ୍ତା କରି ରାନ୍ଧସୁ ଯେ କହେଲେ। ତ ସେ ମୋର୍ ସବୁ ତରକାରୀକେ ତାରିଫ କରସନ୍, ଏନ୍ତା ନାଇଁ କି ଇ ତରକାରୀ କି ସେ ତରକାରୀ, ସବୁ ତରକାରୀକେ ସେ ତାରିଫ କରସନ୍, ବହୁତ ବଢ଼ିଆ ସେ ଖାଏସନ୍। ଆଉ ମୁଇଁ କେବେ ଧ୍ୟାନ ସେ ନାଇଁ ରାନ୍ଧେ, ବାକି ମତେ କାଁ ଯେ ବହୁତ ଟେଷ୍ଟି ଲାଗ୍ସି ବଲସନ୍। ମୋର୍ ମା ବି ବହୁତ ଟେଷ୍ଟି ଲାଗ୍ସି ବଲସି, ଆଉ ମୋର୍ ଶାଶୁ ମା ବି ହେନ୍ତା ବଲସନ୍, ସମସ୍ତେ ବି ହେନ୍ତା ବଲସନ୍। ଆଉ ଭିଡ଼ିଓରେ ବି କିଛି ଲୋକ୍ ଦେଖିକରି କହେସନ୍ ଯେ ବୁଆ କେନ୍ତା ବଢ଼ିଆ ସେ ରାନ୍ଧସ ବୋଲିକରି। ବାକି ସତ୍ କଥା କହେବାକେ ଗଲେ ମୁଇଁ କେବେ ଧ୍ୟାନ ସେ ନାଇଁ ରାନ୍ଧେ, ବାକି ଇଟା ହଉଛେ ମୋର୍ କଳା, ମା ଲକ୍ଷ୍ମୀଙ୍କର କୃପା ଯେ ମୁଇଁ ରାନ୍ଧଲାଟା ସମସ୍ତଙ୍କୁ ଭଲ୍ ଲାଗ୍ସି ବୋଲିକରି। ମୋର୍ ମାମୁଁ ମାନେ ବି ମୋର୍ ତାରିଫ କରସନ୍। ଆଉ ଦେଖ, ଏଇନା ଟମାଟୋ ବଟା ଟିକେ ପକେଇଦେଲି, ବହୁତ ମୋର୍ ନିଜର ତାରିଫ ମୁଇଁ ନିଜେ କରିଦେଲି କହ କି ନି। ତ ତାପରେ ଟମାଟୋ ବଟା ହେଇ ସାରିଲା ପରେ, ମାନେ ତରକାରୀଟା ହେଇ ସାରିଲା ବେଲକେ ଜିରା ପାଉଡର ଟିକେ ପକେଇଦେଲି। ଆଉ ଯେହେତୁ ଆଜି ଲାଇନ୍ ନାଇଁ ଥି ଆମ ଘରେ, ତ ମସଲା ଫସଲା କିଛି ନାଇଁ ବାଟି, ଟମାଟୋ ଟିକେ ବହୁତ କଷ୍ଟରେ ବାଟଲି। ଆଉ ରହିଲି ଫ୍ରେଣ୍ଡସ୍ ମାନେ, ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଲାଗି ବିଲକୁଲ ନାଇଁ ଭୁଲବେ। ଓମ୍ ସାଇରାମ।